ମୁଁ ସତ୍ୟ ଆପଣଙ୍କୁ ସ୍ୱାଗତ କରୁଛି ଓଡ଼ିଶା ନ୍ୟୁଜ୍ 25ରେ। ପାଟଣାଗଡ଼ ଖପ୍ରାଖୋଲ ବ୍ଲକ ବିଡିଓ ନ ଆସିବା ଯୋଗୁଁ ଜୟ ମା ବିନ୍ଧ୍ୟବାସିନୀ ସଂଗଠନ ବିଡିଓର ଅଫିସ ଭିତରକୁ ଯାଇ ଭଙ୍ଗାରୁଜା କରିଛନ୍ତି। କାରଣ ଏହା କି ଯେ ଖପ୍ରାଖୋଲ ବ୍ଲକ ମହରାପଦର ପଞ୍ଚାୟତର ସରପଞ୍ଚ ଏବଂ ସର୍ଗିପାଲିର ଗାଁ ସାଥୀ ଏନ୍ଆର୍ଜିଏସ୍ କାମ ହୋଇଥିବାରୁ ସରପଞ୍ଚ ଜିଆର୍ଏସ୍ ଗାଁ ସାଥୀ ପଇସା ଖାଇଥିବାରୁ ଜୟ ମା ବିନ୍ଧ୍ୟବାସିନୀ ସଂଗଠନ ଘେରାଉ କରିଥିଲେ ଖପ୍ରାଖୋଲ ବ୍ଲକ। ମୋର୍ ଗାଁ ନାଁ ସର୍ଗିପାଲି, ମୋର୍ ନାଁ କୈଳାସ ପୁଟେଲ ଏ। ମୁଇଁ ମ୍ୟାଟ୍ ବି ଟିଫିନ୍ ବି ଧରିଛେଁ। ଇ ଯେନ୍ତା ପଇସା ପତର୍ ନି ପକାଲା, ବିଡିଓ ଫିଡିଓ, ବିଡିଓ ଏଇଟା ଆମର୍ ଗାଁ ସାଥୀ ଆରୁ ସରପଞ୍ଚ, ଇମାନେ ସବୁ ଦୁର୍ନୀତି କରିକରି ଖାଇଦେଲେ, ହେଥିର୍ ଲାଗି ଆମେ ଏଇଟା ଘେରାଉ କରିଛୁଁ। ଆପଣ କେତେ ଖୁନ୍ଦି ମାତ୍, କେତେ ଖୁନ୍ଦି ମାତ୍ ବୋଲୁଥିଲେ? କେତେ ଖୁନ୍ଦି ବୋଇଲେ ଏଟା ଦିନେକେ ତାମାନେ ଗୁଟେ ଖୁନ୍ଦି ଯେ ସରକାର ନିୟମ ହିସାବେ 300 ଟଙ୍କା କେତେ ପାଏସୁଁ, ଏନ୍ତା ଗୁଟେ ମେଇ ପିଲା 100 ମାତ୍ ବୋଇସୁଁ। ଆର୍ ତାପରେ ହେନ୍ତା ଚଲସୁଁ, ହେଥିର୍ ଲାଗି ଟିଫିନ୍ ଧରିକି ଏଟା ମୁଇଁ ଆନ୍ଦୋଳନ କରିଛେଁ, ସବେ ଗାଁ ସାରା ଲୋକ। ଆଜିର ଆନ୍ଦୋଳନର ମୁଖ୍ୟ ଉଦ୍ଦେଶ୍ୟ କାଣା? କାଏଁଥିର୍ ଲାଗି ଆଜି ରାସ୍ତାରୋକ କରିଛନ୍ ଆରୁ ଭଙ୍ଗାରୁଜା କଲେ ବ୍ଲକ ଅଫିସ, ତା ଉପରେ ଟିକେ କହୁନ୍। ଶୁନୁନ୍ ଆଜ୍ଞା, ଆମର୍ ଗାଁ ନାଁ ହଉଛେ ସର୍ଗିପାଲି, ମୋର୍ ନାଁ ଭାନୁମତୀ ଛତ୍ରିଆ। ଆମେ ଆଜ୍ଞା ଇ ଏନ୍ଆର୍ଜିଏସ୍ କାମ୍ କାଜେ ଆମର୍ ଗାଁ ଯାକି ଛୁଆ ପିଲା, ଭାଇ ଦାଇ ଠାନୁ, ମା ବୁଆ ଠାନୁ ସମସ୍ତେ ଆମେ କାମ୍ କରି ଯାଏସୁଁ ଆଜ୍ଞା। ଆମେ ଯେତେବେଲେ କାମ୍ କରି ବାହାରୁଛୁଁ ଆଜ୍ଞା, ଆମର୍ କାମ୍ କରା ଲୁକର୍ ପଏସା ନି ପଡ଼ି କରି ଆଜ୍ଞା, ଘରେ ବସିଥିଲା ଲୁକର୍ ପଏସା କେନ୍ତା କରି ତାକର୍ ଏକାଉଣ୍ଟ ମାନକେ ପଡୁଛେ। ତ 100ରୁ 90% ଯେ ଆଜି ପର୍ଯ୍ୟନ୍ତେ ସରପଞ୍ଚ ହଡ଼ପ କରିଦେଇଛେ ଆଜ୍ଞା। ଏଟାକୁ ନେଇକି ଆଗରୁ କେନ୍ କେନ୍ ଦାବି କରିଥିଲେ? ଆଜ୍ଞା, ଇଟା ପହେଲା ଆନ୍ଦୋଳନ କରିଛୁଁ, ଆରୁ ଆଗରୁ ଆଜ୍ଞା ଲେଖି କରି କଲେକ୍ଟର ନ, ବିଡିଓ ଠାନେ, ପଞ୍ଚାୟତକେ ବି ଯାଇଥିନୁ ଆଜ୍ଞା, ସବୁ ଠାନେ ଖଣେ ଖଣେ ଆମେ ଲେଖି କରି ବି ଦେଇଛୁଁ। ଆଜି ପର୍ଯ୍ୟନ୍ତେ ଇମାନେ ଶୁନବାର୍ ନି ଆଜ୍ଞା। କି ବିଡିଓ ଆଜ୍ଞା ବି କି ଏଡ଼େ ଜାବର ଆନ୍ଦୋଳନଟେ ହେଇଗଲାନ, ଗରିବ ଦୁଖୀ ଛୁଆ ପିଲାକେ କନ୍ଦେଇ କରି କାମ ବୁତା କରୁଛନ୍, କେନ୍ତା କରି ଏନ୍ତା ଦୁର୍ନୀତି କର୍ମୁ ବୋଲିକରି ବିଡିଓ ଆଜ୍ଞା ବି ଆଜି ପର୍ଯ୍ୟନ୍ତେ କିଛି ନି କହେଲେ ଆଜ୍ଞା। ସେଥିର୍ ଲାଗି ବୋଲିକରି ଆଜ୍ଞା ଆମକେ ଆନ୍ଦୋଳନ କରବାର୍କେ ପଡ଼ଲା, ଆର୍ ବିଡିଓ ଆଜ୍ଞାର ଅଫିସକେ ଅଲବତ ଆମେ ଭଙ୍ଗାରୁଜା କରବାର୍କେ ଆମକେ ପଡୁଛେ ଆଜ୍ଞା। ଦେଇଥିଲେ ବଲ। ଆପଣଙ୍କର ନାଁ ପରିଚୟ ଦେବେ ଆଉ ଆଜି ଏ ଘେରାଉ କରବାର ଉଦ୍ଦେଶ୍ୟ କାଣା, ତା ଉପରେ ଟିକେ କହୁନ୍। ଖପ୍ରାଖୋଲ ବ୍ଲକ ତେଲେନପାଲି ପଞ୍ଚାୟତ, ମୋର୍ ନାଁ ହଉଛେ ଧ୍ରୁବ ସରାଫ, ସୋସିଆଲ ୱାର୍କର। ମୋର୍ ଇ ମା ମାନେ ଯେତିକି ଅଛନ୍, ସେମାନେ ଗୁଟେ ଜିନିଷ୍ କହେଲେ ସତ୍ତେ ମୁଇଁ ଥରେ ଦୁଇଥର ଆସିକରି ବିଡିଓ ପ୍ରଶାସନକେ ଲିଖିତ ଆକାରେ ଜଣେଇଛେଁ। ସେ ଜାଗାରେ ଆଜ୍ ବିଡିଓକେ ଲିଖିତ ଦେଲୁଁ, କଲେକ୍ଟରକେ ବି ଦେଇଛୁଁ, ପିଡିକେ ଦେଇଛୁଁ, ଓମେନ୍ସକେ ବି ଦେଇଛୁଁ, ସବ୍ କଲେକ୍ଟରକେ ଦେଇଛୁଁ। ବିଡିଓ ଆଜ୍ ଦିନ ତକ୍ ପ୍ରଶାସନ ସେ କାଣା ଚାହୁଁଛେ କି କାଣା ତାମାନେ ଭାବି ନେଲା, ଆମର ସର୍ଗିପାଲି ଗାଁର ଯେତ୍କି ମା ଭଉଣୀ ଆଜ୍ ଆଇଛନ୍, କାଏଁଥିର୍ ଲାଗି ଆଇଛନ୍? ଯେନ୍ଟା ପ୍ରକୃତରେ ଅନ୍ୟାୟ ହେଇଛେ ବୋଲିକିରି ଆଇଛନ୍, ନାଇହେଲେ କାହାର ଛୁଆକେ ଗୁରସ୍ ପିଆବାର୍ ଲାଗି ହେ ଘରେ ଥୁଇକରି ରହେବାର୍ ନି ନ। ସେ କାଏଁଥିର୍ ଲାଗି ଆଇଛନ୍? ପ୍ରକୃତରେ ଅନ୍ୟାୟ ହେଇଛେ ବୋଲିକିରି ଆଇଛନ୍। ଅନ୍ୟାୟ କାଣା ହେଇଛେ ସେ ଉପରେ? ଅନ୍ୟାୟ, ସର୍ଗିପାଲିର ଜଣେକର ନାଁରେ ଅଛେ ଗୁଟେ କେନାଲ, କେନାଲର ନାଁ ଅଛେ କାଁ ମୁଣ୍ଡା? ବାନ୍ଧନ ବେହେଡ଼ି। ଉପର ଡ୍ୟାମରୁ ବାନ୍ଧନବାଡ଼ି। ସେନ ପ୍ରୋଜେକ୍ଟ ନେନ, ସେନ ସେ ଜାଗାରେ ସେମାନେ ତାକର୍ ମୁତାବକରେ ନିଜେ ନିଜେ ଚାହିଁକରି ସେମାନେ ବାନ୍ଧନ ବେହେଡ଼ିକେ ତାମାନେ ଗୁଟେ କେନାଲ ବନେଇଛନ୍। ଆର୍ ଗୁଟେ ସର୍ଗିପାଲିର ଇଟା ସେ ଭାଇ କେନ୍ ଅଛନ୍? ଈଶ୍ୱର ସା। ଈଶ୍ୱର ସା। ଈଶ୍ୱର ସା। ଲିମୁଡ଼ା। ଡାକିଦିଅ, ଡାକିଦିଅ। ସେ ନିଜେ କଲେ ବୋଲିକରି ମୁଇଁ ଆଜ୍ ତାମାନେ ଖପ୍ରାଖୋଲ ବ୍ଲକ ପ୍ରଶାସନକେ ଆଗରୁ କହିକରି ବିଲକୁଲ ତାକୁ ଥକିଗଲି ଯେ ସମାଧାନ କର, କାଣା ହେଇଛେ ବୋଲିକରି। ମାନେ କେତେ ଟଙ୍କା ଲାଞ୍ଚ ଖାଇଥିବେ ଯେ ମାନେ ସମାଧାନ ନି କରବାରେ। ଯଦି ସମାଧାନ ନି ହେଲା ବୋଇଲେ ଆଗକେ କାଣା? ସମାଧାନ ନି ଚାହୁଁନ ଆରୁ। ଯେନ୍ ଲୋକ ଯଦି ଆଜକା ଯେନ୍ତେ ବେଲେ ପ୍ରଶାସନର ବିଡିଓ, ଓଭରସିୟର, ଜିଆର୍ଏସ୍, ସରପଞ୍ଚ, ଗାଁ ସାଥୀ ଯେ ବି ହଉ, ସେ ଜାଗାରେ ସମସ୍ତଙ୍କୁ ପୁରା ତାମାନେ ସସ୍ପେଣ୍ଡ କରବାର ଅଛେ ଆର୍ ଆରେଷ୍ଟ କରବାର ଅଛେ। ଇଟା ହଉଛେ ମୋର୍ ଦାବି। ଇଟା ହଉଛେ କର୍ଲାମାଲ ଗାଁ ନିସେ। ମୁଇଁ କର୍ଲାମାଲ ଗାଁ ସିନା ନ, ମୁଇଁ ଖପ୍ରାଖୋଲ ବ୍ଲକର ଟୋଟାଲ ମୁଇଁ ସବୁବେଲେ ଆଏସି, ଆର୍ ଇ ସୋସିଆଲ ୱାର୍କର ମୁଇଁ ଏନ୍ତା ଜବାବ ଦେସି। ଆଜକା ପୁଲିସ ପ୍ରଶାସନ ସେ କାଁ ହେଲା ଯେ କେତେ ଥର ଧସ୍ତାଧସ୍ତି କରବେ? ଦୁଇ ଥର ତିନ୍ ଥର କଲେନ, ହେଟା ଆର୍ ଡରବାର୍ କିଛି ନିନ। ଆଜ୍ ପ୍ରତିଜ୍ଞା କରି କରି ଆଇଛେଁ ଯେ ଯେନ ଜାଣା ହେବା।